Hello everyone, good morning, welcome to my new vlog. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଚାଲୁନ୍ ଆଜିର୍ ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ଦେଖ, ମୋର୍ ଭଞ୍ଜା ଏଇଟା ବସିଛନ୍, ଇଡଲି ଖାଇବେ ଆଜି। ଆଉ ତାକର୍ ମାଇଁ ଆଡ଼େ ଯାଇଛନ୍, ଆସୁଛନ୍। ହାଇ କରିଦିଅ ଭଞ୍ଜା ଟିକେ। ବାଏ କରିଦି। ଆସିଗଲେ ଆମର୍ ମ୍ୟାଡମ୍, ଇହାଦେ ନାସ୍ତା କରବେ। ଏ ଦେଖୁନ୍, ଆମର୍ ମ୍ୟାଡମ୍ ସେ ଖଦରା ଶାଢ଼ୀ ବେଟି ଆନିଛନ୍। କିଏ କିଏ ଖାଇବେ ଆସୁନ୍। ଆମେ ତ ଖାଉଛୁଁ, କିଏ ଖାଇବେ? ମୋର୍ ଭଞ୍ଜା ତ ଏକଲା ସବୁ ଖାଇଦେବେ। ନା ଭଞ୍ଜା, ହେତ୍କି ହେବା କି ନି ହୁଏ? ହେବା ତ? କି ଆଉ ମଗାମା? ଖାଇ ଆସୁନ୍, ଦିଅ ମତେ ସବୁ ଝୋଲ୍ ଟିକେ ମିକ୍ସ କରି। Aunty, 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 aunty. ତମର ବାପା ନାଇଁ ଆସନ୍ ଯା? କେତେ ପଢୁଛ? ସାଥୀ, ବାବୁଜୀନା ସାଥୀ। ଖାଇକରି ପଲେଇ ଯାଉଛେ। ସେ ବିସ୍କୁଟ୍ ଖାଉଛନ୍। ଆମେ ଇହାଦେ ବାହାରି। ଆମେ ଇହାଦେ ବାହାରି ଗଲୁ, କାଲକେ ଯିମୁ ମାଇକେ ବୁଲି। ଜାନି। ଭଞ୍ଜା ମାନେ କେନ୍ତା ଖେଲୁଛନ୍ ଦେଖୁନ୍। ଇଆଡ଼େ ଦେଖ ଭଞ୍ଜା। ଇଆଡ଼େ ଏଟା ରନ୍ଧା ବଢ଼ା କରିଦେଲିନ, ଭାତ୍ ବସେଇଛେଁ। ଇଆଡ଼େ ଦାଏଲ୍ ହେଇଗଲାନ ପଡ଼୍‌ଛିମି। ତାପରେ ଏଇଟା ଗାଁନୁ ଆସ୍ଲି ଆଉ ଫ୍ରିଜ୍ କେନ୍ତା କେଚକେଚା ହେଇଥିଲା ସଫା କରିଛେଁ। ମୋର୍ ରନ୍ଧାଟା ସରିଗଲାନ, ଆଉ ଖାଇ ବି ବସଲୁ ଏଇଟା ସମସ୍ତେ ମିଶିକରି। ଆପେ ଆପେ ଆଏବା। ଆପେ ଆପେ ତ ଖାଇ ଖୁଆ ସାରଲୁ ଆଉ ଇନୁ ବସିଛନ୍ ସମସ୍ତେ, ଏଇଟା କଥାବାର୍ତ୍ତା ଲାଗୁଛନ୍, ମୋବାଇଲ ମାନେ ଭିଡିଓ ମାନେ ଦେଖୁଛନ୍, ରିଲ୍ସ ମାନେ ବନେଇଥିଲେ ଯେ। ତ ଏଇଟା ସନ୍ଧ୍ୟାର ଭିଡିଓ, ସମସ୍ତେ ମିଶିକରି ମାର୍କେଟ ଯାଉଛନ୍। ମତେ ଯାଉଁ ବେଲେ ଯେ ମତେ ଭଲ୍ ନାଇଁ ଲାଗୁଥି ବେଲେ ନାଇଁ ଯାଇନ। ଏଇଟା ସମସ୍ତେ ମିଶିକରି ଯାଉଛନ୍। ପାୟଲ ବି ସାଙ୍ଗେ ଯାଉଛେ। କାକା ସିଆଡ଼େ ଏଟା ପାଏନ୍ ଦଉଛନ୍ ଫୁଲ୍ ଗଛ୍ ମାନକୁ। କେତେ ସୁନ୍ଦର ଦିଶୁଛେ ଫୁଲ୍ ମାନେ ଦେଖୁନ୍, ବହୁତଟି ଫୁଲ୍ ଫୁଟିଛେ। ମା, ମୁଇଁ ଚପଲ ବି ନି ପିନ୍ଧି, ଖୁଡ଼ା ଖୁଡ଼ା ହୁଏ। ଦେଖୁନ୍ ଗାଇସ୍, ମୁଇଁ ଭାତ୍ ବସେଇଥିଲି, ଗ୍ୟାସ୍ ସରିଯାଇଛେ, ଭାତ୍ ଫୁଟି ବି ନାଇଁ ପାରଲା। ବାହାର କରୁଛେଁ ଫେର୍। ତ ମୁଇଁ ଫେର୍ ନୂଆ ଗ୍ୟାସ୍ ଏଟା ଲଗେଇଦେଲି। ତ ଇନ କାଜଲ ଆଉ ଭଞ୍ଜା ଯାଇଥିଲେ ବୁଲି, ତ ଆଇସ୍କ୍ରିମ୍ ଆନିଥିଲେ ମୋର୍ ଲାଗି ହେଟା, ଯେ ଖାଇଦିଅ ଟିକେ ବୋଲିଥିଲି। ତାଙ୍କଟା ଫ୍ରିଜରେ ରଖିଥିଲେ, ବାହାର କରାଲେ ଆଉ ଏଇଟା ଫିର୍ ଖାଉଛନ୍। ଭଲ୍ ଲାଗେ? ବଟର୍ ବାଲା ଖାଇବୁ? ବଟର୍ ବାଲା ଖାଇବୁ? ହଁ। ତ ଇଟା ରାତିର ଭିଡିଓ। ଇମାନେ ସବ୍ ଯିବେ ନ ବେଲେ 2 ଦିନ ପରେ ଫିର୍ ଫେସିଆଲ୍ କରିଦିଅ ବୋଇଲେ ଯେ କରିଦଉଥିଲି ଦୁଇ ଜଣକେ। ଇଟା ହଉଛେ ତାର୍ ଆରେ ଦିନ ସକାଲର୍ ଭିଡିଓ। ପାଏନ୍ ବିସ୍କୁଟ୍ ନାଇଁ ଖାଏଁ ବୋଲୁଥିସନ୍ ବୋଇଲେ ହେଟା ଖୁଏଇ ଦଉଥିସି। ଆଉ କିଛି ନି ଖାନ୍, ସକାଲୁ ପାଏନ୍ ବିସ୍କୁଟ୍ ଖାଏସନ୍, ଫିର୍ ପଛେ ଜାଣା ନାସ୍ତା କରବାର୍ କଥା କରସନ୍। ଭଞ୍ଜା ଇଟା ଆମର୍ ଘରେ ଶୁଇଥିଲେ, ତାକର୍ ମା ସାଙ୍ଗେ ନି ଯାଏଁ ବୋଇଲେ, ଇନ ଶୁଇମି ବୋଇଲେ, ଇନ ଶୁଇଥିଲେ ଏଟା। ସକାଲୁ ସକାଲୁ ସମ୍ବଲପୁର ଯିବାର୍ ଥିସି ତାକର୍ ବେଲେ, ତାକର୍ ମା ଆସିଥିସନ୍ ଏଟା, ସାଙ୍ଗେ ଯାଏସନ୍। ହେଥିର୍ ଲାଗି ସକାଲୁ ଉଠିକରି ଏଟା ପାଏନ୍ ବିସ୍କୁଟ୍ ଖୁଏଇ ଦଉଥିସି। ତାକର୍ ମା ଆଏସନ୍ ଆଉ ଏଟା ବାହାର୍ କରାସନ୍। ବାହାରିଲିନ ଦେଖୁନ୍। ରେଡି ହେଇକରି ବାହାରି ଗଲେନ ଏଇଟା। ବାଏ କରିଦେ। ବାଏ। ତ ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା? ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ ଜରୁର କରିବେ। ଆଉ ଯେନ୍ ମାନେ ପହିଲା ଦେଖୁଛନ୍, ସବସ୍କ୍ରାଇବ୍ ବି ଜରୁର କରିବେ। ତ thank you so much, bye bye.